Hello friends, welcome to my channel Anush Essential and Lifestyle. ସୁଜିର ମଣ୍ଡା ପିଠା। ତ ଆଶା କରୁଛେଁ ଆପଣମାନକୁ ଭଲ୍ ଲାଗବା ଭିଡିଓଟା। ଭିଡିଓକେ ଲାଇକ୍, ସେୟାର କରବେ, ଚ୍ୟାନେଲକେ ସବସ୍କ୍ରାଇବ କରିକିନା ବେଲ୍ ଆଇକନକେ ଦବେଇ ଦେବେ। ତ ଭିଡିଓକେ ଷ୍ଟାର୍ଟ କର୍ମା। ଇନୁ ମୁଇଁ ଛୋଟ୍ ଡେକଚିଟେ ନେଇଛେଁ, ସେଥିରେ 1.5 ଗ୍ଲାସ୍ ପାନି ଦେଇ ଦଉଛେଁ। ତ ମୁଇଁ ସେ ପାନିକେ ଗ୍ୟାସ୍ରେ ଦେଇ ଦେଇଛେଁ, ଟିକେ ଗରମ ହେବାର୍କେ ଦେମା, ଡାବି ଦେମା। ପାନିଟା ଗରମ ହେଇଗଲାନ, ମୁଇଁ ଇନୁ ଚିନି ଦଉଛେଁ 2 କପ୍। ଆଉ ଚିନିକେ ଭଲ୍ କରି ଫୁଟବାର୍ ତକ୍ ଇନୁ ଦେଇ ଦେଇଥିମା। ଇନୁ ପାନିଟା ଭଲ୍ କରି ଫୁଟି ଗଲାନ। ମୁଇଁ ଇନୁ ସୁଜି 4 କପ୍ ଦେଇଛେଁ। ସୁଜିକେ ଦେଇ ଦେଇ ଇନୁ ଘାଣ୍ଟୁଥିମା ଆମେ। ଏନ୍ତା ଆମେ ସୁଜିକେ ଘାଣ୍ଟୁଥିମା ନ, ଯେନ୍ତା ଡୋ କନସିଷ୍ଟେନ୍ସିରେ ଆସିଯିବା, ହେତେ ଟାଇମ୍ ତକ୍ ଆମେ ଘାଣ୍ଟୁଥିମା ନ ଇତାକେ, ନାଇଁ ତ ଲଟକି ଯିବା। ତ ଆମେ ସୁଜିକେ ପୁରା ଘାଣ୍ଟି ଦେଲୁନ ନ ଭଲ୍ କରି, ଆଉ ପୁରା ଇଟା ରେଡି ହେଇଗଲାନ। ଆମେ ଗୁଟେ ପ୍ଲେଟ୍ରେ ସବୁକେ ବାହାର କରିଦେଲୁନ। ଟିକେ ହାତରେ ଏନ୍ତା ତେଲ୍ ଟିକେ ନେଇକରି ଇତାକେ ଭଲ୍ କରି ମେଦି ଦେମୁ ଆମେ। ଇତାକେ ମେଦି କରି ଆମେ ଡାବନିଟେ ଡାବି ଦେମୁ 5 ମିନିଟ୍ ଲାଗି। ଇଟା ଆମେ ଗୁଟେ ନଡ଼ିଆ ନେଇଥିଲୁ, ସେଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛୁଁ, ଆଉ ସେଥିରେ 1.5 କପ୍ ଆମେ ଚିନି ଦେଇକରି ମିକ୍ସ କରିଦେମୁ ପୁର୍ ଦେବାର୍ ଲାଗି ଭିତରେ। ଆମର୍ ପୁର୍ଟା ଇନୁ ବିଲକୁଲ ରେଡି ହେଇଗଲାନ। ତ ଚାଲୁନ୍, ଆଗକେ ପ୍ରୋସେସଟା ମୁଇଁ ଦେଖଉଛେଁ। ଯେନ୍ତା ଆମେ ରୁଟି ବେଲବାର୍ ଲାଗି ନେସୁଁ, ଇନୁ ମୁଇଁ ହେନ୍ତା ଟିକେ ବାଗି ନେଇଯାଇଛେଁ ରାଉଣ୍ଡ ସେପ୍ କରିକିନା, ଆଉ ଇଟା ବେଲି ଦଉଛେଁ, ତେଲ୍ ଦେଇକରି ବେଲବେ। ମୁଇଁ ପୁରା ପତଲା କରି ବେଲି ଦେଇଛେଁ। ଏନ୍ତା ମୁଇଁ ଛାଞ୍ଚଟେ ନେଇଛେଁ, ଆଉ ସେ ଭିତରେ ଏନ୍ତି ଦେଇକରି ଇଟା ପୁର୍ ଦଉଛେଁ। ଆଉ ତାକେ ଭଲ୍ କରି ପ୍ରେସ୍ କରିଦେମା, ଆଉ ବାକିଟା ସବୁ ବାହାର କରିଦେମା। ଇ ଯେନ୍ ଛାଞ୍ଚ ଅଛେ, ଇଥିରେ ବି ମୁଇଁ ତେଲ୍ ଲଗେଇଥିଲି, ନାଇଁ ତ ବାହାରେ ନାଇଁ, ଇଟା ଭଲ୍ କରି ପୁରା ଲଟକି ଯିବା। କେତେ ବଢ଼ିଆ ସୁନ୍ଦର ହେଇଛେ ମୋର୍ ସେପ୍ଟା। ବାକି ସବୁ ସେପ୍ରେ ବି ମୁଇଁ ବନେଇଦେସି, ବାକି ଯେତେ ଅଛେ। ମୋର୍ ପାଖେ ତିନିଟା ପ୍ରକାରର ଛାଞ୍ଚ ଅଛେ, ତ ମୁଇଁ ତିନି ପ୍ରକାରେ ବନେଇ କରି ଆପଣଙ୍କୁ ଦେଖାମି। ତ ସେଟା ମୁଇଁ ରାଉଣ୍ଡ ସେପ୍ରେ ବନେଇଥିଲି, ଇଟା ଟ୍ରାଏଙ୍ଗଲ୍ ସେପ୍ରେ ଅଛେ। ଇ ଭିତରେ ବି ମୁଇଁ ପୁର୍ ଦେଇକରି ବନେଇ ଦଉଛେଁ ଇତାକେ। ଆଉ ଭଲ୍ କରି ପ୍ରେସ୍ କରବେ ଇତାକେ ସାଇଡ୍ ସାଇଡ୍ରୁ, ନାଇଁ ତ ଫାଟିଯିବା ଛାନଲା ଟାଇମ୍ରେ ଇତାକେ। ଟ୍ରାଏଙ୍ଗଲ୍ ସେପ୍ର ବି ରେଡି ହେଇଗଲା। ଆଉ ଗୁଟେ ସେପ୍ର ଦେଖଉଛେଁ, ସେଟା ବି ଦେଖୁନ୍। ଭଲ୍ କରି ପତଲାରେ ବେଲବେ। ଦେଖୁନ୍, ଇ ସେପ୍ଟା ବି, ଇ ସେପ୍ରେ ବି ମୁଇଁ ବନେଇ ଦଉଛେଁ। ଭଲ୍ କରି ତେଲ୍ ଦେଇକରି କରୁଛେଁ ସବୁଥିରେ। ଏନ୍ତେ କରିକି ମୁଇଁ ସବୁଟା ରେଡି କରି ଦଉଛେଁ। ଦେଖୁନ୍, ଇ ସେପ୍ରଟା ବି ରେଡି ହେଇଗଲାନ ମୋର୍। ତ ବାକି ସବୁଟାକେ ବି ମୁଇଁ ରେଡି କରୁଛେଁ, ଫିର୍ ଦେଖଉଛେଁ ଆପଣଙ୍କୁ। ସବୁ ମୁଇଁ ବନେଇ ସାରିଦେଲିନ, ତିନିଟା ସେପ୍ରେ ବନେଇଛେଁ। ଆଉ ଦେଖବାର୍ରେ ତ ଇଟା ବହୁତ ସୁନ୍ଦର ଲାଗ୍ସି, ଆଉ କ୍ରିସ୍ପି ବି ହେନ୍ତା ଥିସି। ତ ଆଗକେ ମୁଇଁ ପ୍ରୋସେସଟା ଆପଣଙ୍କୁ ଦେଖଉଛେଁ। ଇନୁ ଆମେ ଲୁହା କଢ଼େଇକେ ଗରମ କରିକିନା ଦେଇ ଦଉଛୁଁ। ଏକାସରେ ଆମେ ତିନିଟା ଦଉଛୁଁ। ଭଲ୍ କରି ଟିକେ ଫ୍ରାଏ କରବେ ଇତାକେ, ନାଇଁ ତ ଫାଟିଯିବା। ଇଟା ଆର ସାଇଡ୍କେ ବି ଉଲ୍ଟେଇ ଦଉଛୁଁ ଆମେ ଏଛେନ୍। ଇଟା ରେଡ୍ ଗୋଲ୍ଡେନ୍ ହେବାର୍ ତକ୍ ଫ୍ରାଏ କରବେ। ଆମର୍ ଇଟା ହେଇଗଲାନ, ଆଉ ବାକିଟା ବି କରିକିନା ମୁଇଁ ଆପଣଙ୍କୁ ଦେଖଉଛେଁ। ଫେର୍ ବାକି ସବୁ ବି ଦେଇ ଦଉଛୁଁ ଆମେ। ତ ଇଟା ଟିକେ ହେବାର୍କେ ଟିକେ ବାକି ଟାଇମ୍ ଲାଗ୍ସି। ଇଟା ପହେଲା ଥର ଯେନ୍ କରିଥିଲି ସେଟା ଦେଖୁନ୍ କେତେ କ୍ରିସ୍ପି ଦିଶୁଛେ। ତ ଏନ୍ତେ କରିକିନା ବାକି ସବୁ ବି ମୁଇଁ ରେଡି କରିକିନା ଆପଣଙ୍କୁ ସର୍ଭ କରିକିନା ଦେଖଉଛେଁ। କେନ୍ତା ଲାଗଲା ରେସିପିଟା? ଇଜି ଥିଲା ନା? ଆପଣମାନେ ବି ଥରେ ଟ୍ରାଏ କରି ଦେଖବେ, ଆପଣମାନଙ୍କୁ ବି ସିଓର ଭଲ୍ ଲାଗବା। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର, କମେଣ୍ଟ କରବେ ଭିଡିଓରେ, ଆପଣଙ୍କର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ସାଙ୍ଗେ ସେୟାର କରବେ। ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଦବେଇ ଦେବେ। Thank you.